Hello guys, welcome to next video. ତ ଆଜି ମୁଇଁ ଯାଉଛେ SSC ମେନ୍ସ କମ୍ପିଟେଟିଭ୍ ଏକ୍ଜାମ୍ ଦେବା ଲାଗି, ଯେନ୍ଟା କି ମୋର୍ ସେଣ୍ଟର ପଡ଼ିଛେ ବାଲେଶ୍ୱର। ତ ଏବେ ମୋର୍ ଟ୍ରେନ୍ ଅଛେ ରାୟଗଡ଼ାରୁ ଭୁବନେଶ୍ୱର, ଭୁବନେଶ୍ୱରରୁ ବାଲେଶ୍ୱର ଯିବି। ତ ମୋର୍ ଟାଇମ୍ ହଉଛେ ରାୟଗଡ଼ାରୁ ଭୁବନେଶ୍ୱର 9ରୁ ସକାଲେ 5:30 ବଜେ ୟା 5:40 ଆଡ଼େ ପହଞ୍ଚି ଯିବି। ତ ଯେତେବେଲେ ସେତି ପହଞ୍ଚିବି ଭୁବନେଶ୍ୱର, ଭୁବନେଶ୍ୱରରୁ ବାଲେଶ୍ୱର ଯିବାକୁ ପଡ଼ବା, ଯେନ୍ଟା କି ଆମର 7:30ରେ ଟ୍ରେନ୍ ଅଛେ, 6:50ରେ ବି ଅଛେ, ଲେକିନ୍ 7:30ରେ ମକେ ଯିବାକୁ ପଡ଼ବା ଏକା ଯେନ୍ତା କରି ବି। ଆର୍ ସେତି 11 ବଜେ ଆଡ଼େ ପହଞ୍ଚବାର ଅଛେ, ଯେନ୍ଟା କି ମୋର୍ ସେକେଣ୍ଡ ସିଟିଂ ଅଛେ ଏକ୍ଜାମ୍। ତ ମକେ ଯିବାକୁ ପଡ଼ବା ଜେନେରାଲ୍ ନେ, ଯେନ୍ଟା କି ଚାଲ ମୁଇଁ ଜଲ୍ଦି ସେ ଜଲ୍ଦି ଟିକେଟ୍ କରିନେବି ଆର୍ ପ୍ଲାଟଫର୍ମ ଭିତରେ ପଶିଯିବି, ଯେନ୍ଟା କି ପ୍ଲାଟଫର୍ମ 1 ନମ୍ବର ଆଏବା ଆମର୍ ଟ୍ରେନ୍ ଜୁନାଗଡ଼ ଏକ୍ସପ୍ରେସ୍ ଏଟା ଆଏବା। ତ ମୁଇଁ ଟିକେ ଜଲ୍ଦି ପଲେଇ ଆସିଛି ଯେ ଟିକେ ଜଗବାକେ ପଡ଼ବା। ତ ଜଗୁ ଜଗୁ ଫାଇନାଲି ମୋର୍ ଟ୍ରେନ୍ ପଲେଇ ଆଏଲା। ଆରେ ଏ ଟିକେଟ୍ ବି ଦେଖିପାରୁଥିବେ ଆପଣମାନେ। ତ ଚାଲ, ଏ ଟ୍ରେନ୍ ଆସିଗଲା ଆର୍ ମୁଇଁ ଜେନେରାଲ୍ ପାଖେ ଏକା ଅଛେ ନା, ଯେନ୍ଟା କି ମୋର୍ ପାଖେ ଏକା ଅଟକବା ଟ୍ରେନ୍। ତ ଫାଷ୍ଟ ଦେଖିନେମା ଲୋକମାନେ କେନ୍ତା ଯାଉଛନ୍, ଦେଖିପାରୁଥିବେ। ଆରୁ ପୁରା କେନ୍ତା ମौज ମସ୍ତି ହେବା ଆଗେ ଆଗେ ଦେଖମା, ସବୁ କିଛି ଭିଡ଼ିଓ ନେ ଦେଖବା ଲାଗି ମିଲବା। ତ ଛୋଟିଆ ସର୍ଟ ମିନି ବ୍ଲଗ୍ ଭିଡ଼ିଓ, ଲେକିନ୍ କାଫି ବୋଲେ ଜବରଦସ୍ତ ମଜା ଲାଗବା ଏ ଭିଡ଼ିଓ ନେ, ତ ସ୍କିପ୍ ନାଇଁ କରବ ଟୋଟାଲି। ତ ସିଟ୍ ଖୋଜୁ ଖୋଜୁ ଫାଇନାଲି ମକେ ସିଟ୍ ମିଲିଗଲା ଜେନେରାଲ୍ ନେ। ଆରୁ ସେଟା ବି ଏନ୍ତା ସେନ୍ତା ସିଟ୍ ନାଇଁ, ଗୋଟେ ଝିଅର୍ ସାମ୍ନା ନେ ଏକା ମିଲିଗଲା। ତ ମକେ ପୁରା ଆଜି ଟ୍ରାଭେଲ୍ ପୁରା ଜବରଦସ୍ତ ହେବା ବୋଲେ ଆଶା ଅଛେ। ତ ରାତିର୍ 12:30, 1 ନେ ଦେଖିପାରୁଥିବେ ଏଟା କେନ୍ତା ନଜାରା ଅଛେ। ତ ମୁଇଁ ତ ଶୋଇ ନାଇଁ ପାରବାର୍, ଡର୍ ଲାଗୁଛେ ଟିକେ ଟିକେ, କାଏଁ ଯେ କି କେ ବେଗ୍ ନେଇଯିବା କାଣା ବୋଲିକିନା। ତ ଚାଲ, ଭୁବନେଶ୍ୱର ପହଞ୍ଚିଲା ପରେ କାଣା କାଣା ହେସି ରାତି ନେ ସବୁ କିଛି ଦେଖମା। ତ ଫାଇନାଲି ଗାଇସ୍, ଆମେ ଭୁବନେଶ୍ୱର ପହଞ୍ଚି ଗଲୁ। ଆର୍ ଯେନ୍ ଝିଅ ଗୋଟେ ମୋର୍ ପାଖେ ବସିଥିଲା, ପୁରା କ୍ଲୋଜଲି ଫ୍ରେଣ୍ଡ ହେଇଗଲା ସେ ଝିଅ ବି। ଆର୍ ସେଟା ବି ଆମର୍ କଳାହାଣ୍ଡିର ଝିଅ, ଆର୍ ମୋର୍ କଲେଜ୍ ନେ ସେ ଝିଅ ପଢୁଥିଲା। କଥାବାର୍ତ୍ତା ସବୁ କିଛି ବୋଲେ ଚିହ୍ନାର ପରିଚୟ ହେଇଗଲୁ। ତାରପରେ ସେ ତାର୍ ମେଡିକାଲ ଚେକଅପ୍ ଥିଲା କଟକ, ତ ତାର୍ କଟକର ବସ୍ ମୁଇଁ ବସେଇଦେଲି ନେଇକିନା, ଯେନ୍ଟା କି ଆମର ଏ ପୁରୁଣା ବସ୍ ଷ୍ଟାଣ୍ଡ ଦେଖିପାରୁଥିବେ ଏତେ, ଏତି ଆଗେ ଯାଇକିନା ସବୁ କିଛି କରିଦେଲି। ତାରପରେ ମୋର୍ ସାଙ୍ଗ ଗୋଟେ ଆଇଲା ମୋ ବସ୍ ନେ ଏକା, ତ ମୋର୍ ସାଙ୍ଗକେ ଧରଲି ଆରି ବାଲେଶ୍ୱର ଲାଗି ପୁରା ରେଡି ହେଇଗଲୁ। ତ ଚାଲ ବାଲେଶ୍ୱର ଯିମା। ଆରେ କେନ୍ତା କେନ୍ତା ଏନ୍ଜୟ ହେବା ବାଲେଶ୍ୱରରୁ ଗଲା ଏନ୍ଜୟ, ପୁରା ବେଷ୍ଟ ଏନ୍ଜୟ ଇଟା ବି, ଯେନ୍ଟା କେବେ ଭୁଲି ନାଇଁ ହୁଏ। ତ ଦେଖି ପାରୁଥିବେ କେନ୍ତା ଲୋକମାନେ ଭିଡ଼ ଅଛନ୍, ପୁରା ଜବରଦସ୍ତ ମଜା, ପୁରା ରଙ୍ଗ ମାନେ ଆସୁଥିଲେ। ତ ଯେନ୍ତା ମଜା ଲାଗିଯାଏ, ପଇସା ନାଇଁ ଦେଲେ ପୁରା ଜୋର ଜବରଦସ୍ତି କରନ୍ ନା। ତ ଚାଲ ଦେଖମା ଆଗେ ଆଗେ, ଫାଷ୍ଟ ଇଟାକେ ଜର୍ଣ୍ଣି କରିଦଉକା। ତ ଆମେ ଫାଇନାଲି ବାଲେଶ୍ୱର ପହଞ୍ଚି ଗଲୁ। ଦେଖି ପାରୁଥିବେ କେନ୍ତା ଅଛେ କାଣା। ଏ ପ୍ରଭୁ, ମୋର୍ ଲାଇଫ୍ ନେ ବୋଲେ ମୁଇଁ ଭାବୁଥିଲି, ପୁରା ଖୁବ୍ ଏକ୍ସାଇଟେଡ୍ ବି ଥିଲି, ଯେନ୍ଟା କି ବାଲେଶ୍ୱର ଟିକେ ଡେଭଲପ୍ ଥିବା, ମସ୍ତ ଥିବା ବୋଲିକିନା, ଯେନ୍ଟା କି ଆମର୍ ରାୟଗଡ଼ା କଳାହାଣ୍ଡି ନୁ ବି ଏତ୍କି ଡେଭଲପ୍ ନାଇଁ ନା। ତ ଫିର୍ ବି ଚଲବା, କିଛି ନାଇଁ। ବାକି ଭଲ୍ ଲାଗଲା ପହଞ୍ଚିକିନା। ଏବେ ମୁଇଁ ଆମର୍ କେନ୍ ଏକ୍ଜାମ୍ ହେବା ସେଣ୍ଟର ଦେଖି ପାରୁଥିବେ, ଏଦେ ବିଲ୍ଡିଂ ଗୋଟେ ଦିଶୁଛେ, ଏଇ ବିଲ୍ଡିଂ ନେ ଆମର୍ ଏକ୍ଜାମ୍ ହେବା, ଯେନ୍ଟା କି ଭିତରଟାରେ କାଣା କାଣା ତ ଏତ୍କି ବି ଦେଖେଇ ନାଇଁ ପାରେ, ଲେକିନ୍ ଫିର୍ ବି ଟ୍ରାଏ କରୁଛେ କିଛି କିଛି ଜଣେଇବା ଲାଗି। ତ ଆମର୍ ଏକ୍ଜାମ୍ ସରିଗଲା, ସରଲା କେ ଡାଇରେକ୍ଟ ପଲେଇ ଆଇଲୁ ଆମେ ଟ୍ରେନ୍ ଷ୍ଟେସନ୍ କେ। ତ ଦେଖି ପାରୁଥିବେ ଟ୍ରେନ୍ ଷ୍ଟେସନ୍ ବାଲେଶ୍ୱର କେନ୍ତା ଦିଶୁଛେ କାଣା। ତ ଫ୍ଲାଗ ତ ଫାଷ୍ଟ ଗୋଟେ ଲଗେଇଛନ୍ ଖୁବ୍ ବଡ଼ଟା, ଯେନ୍ଟା କି ଦେଖଲା ପରେ ଖୁସି ଲାଗିଗଲା। ଆରୁ ଇ ସାଇଡ୍ ନ ପୁରା ମସ୍ତ କାମ୍ ମାନେ ଚାଲିଛେ ଆର୍ ଜବରଦସ୍ତ କନଷ୍ଟ୍ରକ୍ସନ୍ କାମ୍ ଚାଲିଛେ। ଯେତେବେଲେ କାମ୍ ସରବା, ବାଲେଶ୍ୱର ପୁରା ଖୁବ୍ ବୋଲେ ସ୍ମାର୍ଟ ସିଟି ଯେନ୍ତା ଡେଭଲପ୍ ହେଇଯିବା। ତ ଏବେ ଭିତରେ ଯାଇକିନା ଆମେ ଭୁବନେଶ୍ୱର ଲାଗି ଟିକେଟ୍ କରିଦେମୁ, ଜେନେରାଲ୍ ନେ ଆଗେ ଯାଇ ହେବା। ତ ଦେଖି ପାରୁଥିବେ କେନ୍ତା କେନ୍ତା ଅଛେ କାଣା। ଏଟା ପ୍ଲାଟଫର୍ମ ନମ୍ବର 2 ନେ ଆମେ ଯାଇକିନା ଏଟା ଦେଖଉଛେ, ଯେନ୍ଟା କି ବୋଲେ କନଫ୍ୟୁଜ୍ ହେଇଯିବ କେନ୍ ଆଡ଼େ କାଣା ଅଛେ। ଆମେ ତ ଷ୍ଟାର୍ଟିଂ ନେ ଟିକେଟ୍ କାଉଣ୍ଟର ବି ଦେଖି ନାଇଁ ପାରୁଥାଇ, ଏନ୍ତା ଥିଲା। ତ କିଛି ପ୍ରୋବ୍ଲେମ୍ ନାଇଁ, ଲେକିନ୍ ସବୁ କିଛି ଠିକ୍ ଠାକ୍ ହେଲା। ଲେକିନ୍ ମୋର୍ ସାଙ୍ଗର କିସ୍ମତ ଆକା ଯିବାରୁ ଆଇବା ତ ପୁରା କିସ୍ମତ ପୁରା ଖରାପ ଖରାପ ଆକା ଥିଲା ନା। ଲେକିନ୍ ଏନ୍ତା କିଛି ପ୍ରୋବ୍ଲେମ୍ ନାଇଁ ହେଇ, ତ ଭଲସେ ଆମେ ଗଲୁ। ମୁଇଁ ଭଲସେ ଏକ୍ଜାମ୍ ଦେଲି, ଫାଷ୍ଟ ଏକ୍ଜାମ୍ କ୍ୱାଲିଫାଏ ହେଇଗଲା ଡାଇରେକ୍ଟ ସେନ ଆକା। ତାରପର୍ ସେକେଣ୍ଡ ଏକ୍ଜାମ୍ର ରେଜଲ୍ଟ 2 ମାସ 3 ମାସ ପରେ ବାହାରବା, ଦେଖମା କାଣା ହେବା। ତ ଆମେ ଫିର୍ ସେ ରିଟର୍ନ କରିଦଉଛୁ ଭୁବନେଶ୍ୱର, ଭୁବନେଶ୍ୱରରୁ ତାରପର୍ ମୁଇଁ ରାୟଗଡ଼ା ରିଟର୍ନ କରିଦେବି। ତ ଗାଇସ୍, ମୁଇଁ ପଲେଇ ଆଇଲି ଆମର୍ ରାୟଗଡ଼ାକେ, ଯେନ୍ଟା କି ଜବରଦସ୍ତ ଟ୍ରାଭେଲ୍ ଥିଲା, ଭୁଲି ନାଇଁ ପାରେ ଜବରଦସ୍ତ ଟ୍ରାଭେଲ୍ ଗୋଟେ। ବୋଲେ ଏତେ ଖୁସି, ଏତେ ମଜାକ ମସ୍ତି କରିକିନା ଯାଇଛେ ମକେ, ବୋଲେ ଟ୍ରେନ୍ ନେ ଫାଷ୍ଟ ଟାଇମ୍ ଏନ୍ତା, ଯେନ୍ଟା କି ଖୁବ୍ ଭଲ୍ ଲାଗଲା। ଲେକିନ୍ ପୁରା ନନ୍ ଷ୍ଟପ୍ ଟ୍ରାଭେଲ୍ ଚାଲିଛେ। ଆରେ ଆପଣମାନେ ତ ଦେଖିଥିବେ ଷ୍ଟାର୍ଟିଂରେ କେନ୍ତା ଭିଡ଼ିଓ ବ୍ଲଗ୍ ହେଇଛେ, ସର୍ଟ ବାଲା ବ୍ଲଗ୍ ଭିଡ଼ିଓ, ଲେକିନ୍ ଆଡ଼ଜଷ୍ଟମେଣ୍ଟ। ନେକ୍ସଟ ଥର ମୁଇଁ ଭଲ୍ କରବାର୍ ଲାଗି ଟ୍ରାଏ କରବି। ଆରେ ଏଇଟା ମୋର୍ ଫାଷ୍ଟ ଟାଇମ୍ ଥିଲା ଏକ୍ଜାମ୍ ଦେଇ ଗଲି ଯେନ୍ଟା। ତ ଆପଣମାନକେ ଭିଡ଼ିଓ ଯଦି ଲାଇକ୍ ଲାଗଲା ତ ଲାଇକ୍ କରିଦିଅ ଭିଡ଼ିଓକେ, ଆର୍ ଇ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତ ସବସ୍କ୍ରାଇବ୍ କର ନା। କାଏଁ ଯେ କି ଏନ୍ତା ଭିଡ଼ିଓ ସବୁ ଦେଖବାକେ ମିଲବା। ଆର୍ ମୁଇଁ କାଏଁ ଯେ କି ଖୁବ୍ ଡିଟେଲ୍ସ ନାଇଁ ବନେଇ ବୋଲେ ଟିକେ ଡର୍ ଲାଗୁଥିଲା, ନୂଆ ନୂଆ ଯାଇଥିଲି, କେନ୍ ଆଡ଼େ କାଣା କହେବେ, ଏଥିର୍ ଲାଗି ମୁଇଁ ଟିକେ ଭଲସେ ଭିଡ଼ିଓ ନାଇଁ କରି ପାରୁଥାଇ। ଆର୍ ମୋର୍ ମୋବାଇଲ୍ ବି ଚାର୍ଜ ନାଇଁ ଥାଇ। ଆର୍ ଟ୍ରେନ୍ ନେ ତ ଦେଖୁଥିଲ, ଜେନେରାଲ୍ ନେ କେନ୍ତା ଲୋକ୍ ଥିଲେ ଯେ ମୋବାଇଲ୍ ଚାର୍ଜ ବସେଇବାକେ ବି ଜାଗା ନାଇଁ ମିଲୁଥାଇ, ଏଥିର୍ ଲାଗି ନାଇଁ ବସେଇ ପାରେ। ତ ଟିକେ ଇନଫରମେସନ୍ ଭିଡ଼ିଓ ଟିକେ ନାଇଁ ଆନିପାରେ। ତ ଫିର୍ ସେ ମୁଇଁ ଟ୍ରାଏ କରବି କେନ ସେଣ୍ଟର ପଡ଼ବା ଆର୍ କେନ୍ ଏକ୍ଜାମ୍ର ମୁଇଁ ଫର୍ମ ଫିଲ୍ଅପ୍ ମାନେ କରୁଛେଁ, ଯେନ୍ଟା କି ଦେଖମା। ଆରେ ଆଗେ ଆଗେ ଏନ୍ତା ବ୍ଲଗ୍ ଭିଡ଼ିଓ ଆଇବା, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ମିଲମା ନେକ୍ସଟ ଭିଡ଼ିଓ ନେ। Thank you ଏଇ ଭିଡ଼ିଓ ଦେଖବାର୍ ଲାଗି। ଜୟ ହିନ୍ଦ, ଜୟ ଭୀମ।